ଜୟ ଶ୍ରୀରାମ। ହ୍ୟାଲୋ ଭାଇ, ନମସ୍କାର। ଚାଲ ଯିମା ସବଜି ଆନି। ପାଟନାଗଡ଼ରୁ ଇଟା ପହଞ୍ଚିନିନ ମୁଇଁ ଏଛେନ୍। ଇଟା ସାମାନ ମାନେ ଆନିଛେଁ, ଇଟା ଦେଖାମି ଚାଲନ୍, କେନ୍ କେନ୍ ପ୍ରକାର ସାମାନ ଅଛେ ମୋର୍ ପାଖେ ଯେ ଆପଣ ଦେଖିବେ। ରକି ଭାଇ ଇଟା କିଣି ଆସିଛେ, କାଣା କାଣା କିଣବା ଯେ ଆପଣକେ ଚାଲୁନ୍ ଦେଖାମି। ଏଟା ଆଇଛେ, ଏଟା ମୋର୍ ସାଙ୍ଗ ଏଟା ଆଇଛେ, ଏଟା କିଣବାର୍ ଲାଗି ଆଇଛେ। ଏଟା କାଣା କିଣବେ, ଦେଖ, ଦେଖା ତ ଟିକେ, ଦେଖେ ଦେ। ଏଟା ଘିନିଛେ ଏଟା। ଧନିଆ ପତର, ଗାଜର, ସିମଲା ମିର୍ଚା। ସିମଲା ମିର୍ଚା। ଆଉ ଏଟା ଦେଖିପାରବେ, ଏଟା ଦେଖୁନ୍ ଟିକେ, ଏଟା ଘିନିଛେ ଏଟା ଦେଖ। ଆରୁ ଏଛେନ୍ ଏଟା ତାର୍ ଛୁଆର୍ ବାର୍ଥଡେ ଅଛେ, ତ ହେଥିର୍ ଲାଗି ନଉଛେ ଏଟା। ଫେର୍ ପଛେ ଫେର୍ କିଣି ଆନମି ପଛେ ସର୍ଟ ଘଟ ହେଲେ। ଆସବା ଏଛେନ୍। ମିର୍ଚା କେତେ? 10 ଟଙ୍କା। ରେଡ଼ି, ଇଟା ସାମାନ ରଖି ସାରିଲିନ ମୁଇଁ ଇଟା। ଇ କ୍ୱାର୍ଟର ଭିତରେ ଇଟା ଯାଉଛେଁ, ଆପଣକେ କ୍ୱାର୍ଟର ଦେଖାମି ଇଟା। ଇ କ୍ୱାର୍ଟରରେ ସବ୍ ଭରି ଦେସି। ଆରୁ ଏଛେନ୍ ଯିମା, ଚାଲନ୍, ଘରକେ ଯିମା। ଇ ରିତେଶ ଭାଇ ସାଙ୍ଗେ ଇଟା ମୁଇଁ ଯାଉଛେଁ ଇଟା। ରାସ୍ତାରେ ଇଟା ଆମେ ଯାଉଛୁଁ, ଇଟା ଦୁକାନେ ଅଟକିଥିଲା ମତେ। ଇଆଡ଼େ ଦେଖିପାରବେ, ଇନେ ଆମର୍ ମନ୍ଦିର୍ ଆପଣକେ ଦେଖଉଛେଁ ଇଟା। ଶିବ ମନ୍ଦିର୍ ଇଟା ଆମର୍ ଟିକରାପଡ଼ାର ଇଟା। ରାସ୍ତା ପୁରା ଦେଖୁନ୍, ଇଟା ପୁରା ଖାଲ୍ ହେଇଯାଇଛେ ଟିକେ। ବହୁତ ଖାଲ୍ ମାନେ ଅଛେ ଆମର୍ ଟିକରାପଡ଼ା ରାସ୍ତାରେ। ଲକ୍ଷ୍ମୀ ବସ୍ ବି ଆସୁଛେ ଇଟା। ଇଟା ଆସୁଛେ ଆମର୍ ସଇଁତଲାରୁ ଆସୁଛେ, ଆମର୍ ଟିକରାପଡ଼ା ତ ଲାଷ୍ଟ ହେସି, ଆରୁ ଫେର୍ ସଇଁତଲାକେ ଫେର୍ ଯାଏସି।